ହ୍ୟାଲୋ ଫ୍ରେଣ୍ଡ, ଆଜିକା ଏଇ ଟାଇପ୍‌ର ସର୍ଟସ୍ ଭିଡ଼ିଓ ବନାମା କାଇନମାଷ୍ଟର ଆପ୍ସ ୟୁଜ୍ କରି କରି। ଯଦି ଚ୍ୟାନେଲ୍‌କେ ନୂଆ ଆସିଛନ୍ ବୋଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦଉନ୍, କାଏଁ ହେଲା କି ଏଇ ଟାଇପ୍‌ର ଟ୍ୟୁଟୋରିଆଲ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍‌ରେ ପାଇପାରବେ। ଚାଲ, ବିନା ଟାଇମ୍ ୱେଷ୍ଟ କରିକିନି ଭିଡ଼ିଓକେ ଷ୍ଟାର୍ଟ କର୍ମା। ପହଲା ତ ଓପନ୍ କରବେ କାଇନମାଷ୍ଟର। ଦେଖିପାରୁଥିବେ, କାଇନମାଷ୍ଟର ଓପନ୍ ହେଇ ସାରିଲା ପରେ ଏଇ ଟାଇପ୍‌ର ଇଣ୍ଟରଫେସ୍ ଆସବା। ଏଇ ଟାଇପ୍‌ର ଇଣ୍ଟରଫେସ୍ ଆସି ସାରିଲା ପରେ କ୍ରିଏଟ୍ ନ୍ୟୁ ଟ୍ୟାପ୍ କରବେ। ଟ୍ୟାପ୍ କରି ସାରିଲା ପରେ 16:9ର ରେସୋକେ ନେଇଯିବେ। ନେକ୍ସଟକେ କ୍ଲିକ୍ କରବେ। ନେକ୍ସଟକେ କ୍ଲିକ୍ କରି ସାରିଲା ପରେ ଇମେଜ୍ ଠାନ୍‌କେ ଯିବେ, ହ୍ୱାଇଟ୍ କଲର୍‌ର ବ୍ୟାକଗ୍ରାଉଣ୍ଡଟେ ନେଇଯିବେ। ଇଟା ଲେନ୍ଥ ବଢ଼େଇ ଦେବେ, 30 ସେକେଣ୍ଡ ତକ୍ କରିଦେବେ, ଯେନ୍ଟା ମୁଇଁ 30 ସେକେଣ୍ଡ ତକ୍ କରିଦେନି। କରି ସାରିଲା ପରେ ବ୍ୟାକ୍ ପଲେଇ ଆସବେ, ଆଉ ଡିସ୍କ୍ରିପ୍ସନ୍‌ରେ ଗୁଟେ ଭିଡ଼ିଓ ଟେମ୍ପଲେଟ୍‌ଟେ ଥିବା, ସେଟା ଡାଉନଲୋଡ୍ କରି ପକାବେ। ଆଉ ଲେୟାର ଠାନ୍ ଯିବେ, ମିଡ଼ିଆ ଠାନ୍ ଯିବେ, ଆଉ ଡାଉନଲୋଡ୍ ଫାଇଲ୍‌ରେ ଥିବା, ସେଟା ଆନି ପଲାବେ। ଇଟା ଦେଖିପାରୁଥିବେ, ଇ ଟେମ୍ପଲେଟ୍‌ଟା, ଏଟାକେ ଫୁଲ୍ ସ୍କ୍ରିନ୍ କରିଦେବେ। ଦେଖିପାରୁଥିବେ, ଫୁଲ୍ ସ୍କ୍ରିନ୍ କରି ସାରିଲା ପରେ ଏକ ପାସ୍ ମାରିଦେବେ। ପାସ୍ ମାରି ସାରିଲା ପରେ ଏଇ ଟାଇପ୍‌ର ଆସବା, ଦେଖିପାରୁଥିବେ ଏଇଟା। ପାସ୍ ମାରି ସାରିଲା ପରେ ଏଇ ଟାଇପ୍‌ର ଆସି ସାରିଲା ପରେ ଟିକେ ଦୂର ଇନ କଇଁଚିଟା ଅପସନ୍‌କେ ଆସବେ, ଆଉ କଇଁଚି ଅପସନ୍‌ରେ ମାରିଦେବେ। ଏଟାକେ ସ୍ପ୍ଲିଟ୍ ଆଣ୍ଡ ପ୍ଲେ ହେଡ୍ ମାରିଦେବେ। ମାରି ସାରିଲା ପରେ ଇରେ ଟ୍ୟାପ୍ କରବେ, ଆଉ କ୍ରୋମା କିକେ ଯିବେ, ଆଉ ଏନେବଲ୍ କରିଦେବେ, ଆଉ ଇଆଡ଼େ ଗ୍ରୀନ୍ କଲର୍ ନେଇଯିବେ, ଯେନ୍ଟା ମୁଇଁ ଗ୍ରୀନ୍ କଲର୍ ନେଇଯାଇଛେ। ପାସ୍ ମାରିଦେବେ। ପାସ୍ ମାରି ସାରିଲା ପରେ ଲେୟାର ଠାନ୍ ଯିବେ, ମିଡ଼ିଆ ଠାନ୍ ଯିବେ, ଆଉ ଆପଣଙ୍କର ଯେନ୍ ଫଟୋକେ ଷ୍ଟାଟସ୍ ବନାଇ ଚାହୁଁଥିବେ ସେ ଫଟୋକେ ନେଇଯିବେ। ମୋରଟା ତ ମୁଇଁ ଇ ଫଟୋକେ ମୋର୍ ବନାବାର ଚାହୁଁଛେ, ମୁଇଁ ଇ ଫଟୋ ମାନଙ୍କୁ, ଦେଖିପାରୁଥିବେ, ଅର୍ଚ୍ଚନା ପାଢ଼ୀର। ଏଟା ଟ୍ୟାପ୍ କରବେ, ଆଉ ସେଣ୍ଡ ଟୁ ବ୍ୟାକ୍ କରିଦେବେ। ଦେଖିପାରୁଥିବେ, ବ୍ୟାକ୍ କରି ସାରିଲା ପରେ ଇ ଟାଇପ୍‌ର ଆସବା। ଇଟାକେ ଇ ଫଟୋକେ ଟିକେ ଆଡ଼ଜଷ୍ଟ କରିଦେବେ, ମୁଇଁ ଯେନ୍ତା କରିଦଉଛେ ଆଡ଼ଜଷ୍ଟ, ଇ ଟାଇପ୍‌ର ଆଡ଼ଜଷ୍ଟ କରିଦେବେ। ଦେଖିପାରୁଥିବେ, ଆଡ଼ଜଷ୍ଟ ଟିକେ ଭଲସେ କରିଦେବେ, ଯେନ୍ତା ଭଲ୍ ଦିଶବା ଫଟୋ। ଦେଖିପାରୁଥିବେ, ଆଡ଼ଜଷ୍ଟ କରିଦେବେ। ଆଡ଼ଜଷ୍ଟ କରି ସାରିଲା ପରେ ଇ ଟାଇପ୍‌ର ଆସବା, ଦେଖିପାରୁଥିବେ ଇଟା। ଇ ଟାଇପ୍‌ର ଆସବା। ଇ ଟାଇପ୍‌ର ଆସି ସାରିଲା ପରେ ଫେର୍ ଲେୟାରକେ ଯିବେ, ମିଡ଼ିଆକେ ଯିବେ, ଆଉ ଗୁଟେ ଫଟୋକେ ଆଡ଼୍ କରିବେ, ଯେନ୍ ଫଟୋକେ ମୁଇଁ ଆଡ଼୍ କରିଦଉଛେଁ, ଦେଖିପାରୁଥିବେ। ଆଡ଼୍ କରବେ, ଏଠାନ୍‌କେ ଆସବେ, ଆଉ ସେଣ୍ଡ ଟୁ ବ୍ୟାକ୍ କରିଦେବେ, ଆଉ ଏଟାକେ ବି ଆଡ଼ଜଷ୍ଟ କରିଦେବେ ଟିକେ ଭଲସେ। ଦେଖିପାରୁଥିବେ, ଏଟା ଦେଖି ଦଉଛେ ଟିକେ କେନ୍ତା ହେଇଛେ ଯେ। ଦେଖିପାରୁଥିବେ, ଇ ଟାଇପ୍‌ର ଆସବା, ଏଟା ବି ଇ ଟାଇପ୍‌ର ଆସବା। ଇଟା ଲେନ୍ଥକେ ଟିକେ ବଢ଼େଇ ଦେବେ ଫଟୋର, ଯେହେତୁ ତ ଇଟା ଆସବା, ବଢ଼େଇ ଦେବେ। ବଢ଼େଇ ସାରିଲା ପରେ ଫେର୍ ଲେୟାରକେ ଯିବେ, ମିଡ଼ିଆକେ ଯିବେ, ଆଉ ଗୁଟେ ଫଟୋ ନେଇଯିବେ, ଇ ଫଟୋଟେ ଆଉ ଗୁଟେ ନେଇଯିବେ। ଯେନ୍ ଦେଖିପାରୁଥିବେ, ଇ ଫଟୋ ନେଇଯାଉଛେଁ, ଇ ଫଟୋ ନେଇଯାଉଛେଁ, ସେଣ୍ଡ ଟୁ ବ୍ୟାକ୍ ଚିପିଦେବେ। ଫେର୍ ବ୍ୟାକ୍ ଅପସନ୍ ଚିପି ସାରବେ, ଆର୍ ଟିକେ ଆଡ଼ଜଷ୍ଟ କରିଦେବେ ଫଟୋକେ। ଦେଖିପାରୁଥିବେ, ମୁଇଁ ଆଡ଼ଜଷ୍ଟ କରିଦେନି। ତାପରେ ଇ ଟାଇପ୍‌ର ଆସବା, ଦେଖିପାରୁଥିବେ, ଇ ଟାଇପ୍‌ର ଆସବା। ଇ ଟାଇପ୍‌ର ଆସି ସାରିଲା ପରେ ଫେର୍ ଯିବେ, ଇ ଫଟୋ ଆସି ସାରିଲା ପରେ ଫେର୍ ଲେୟାର ଠାନ୍‌କେ ଯିବେ, ମିଡ଼ିଆ ଠାନ୍‌କେ ଯିବେ, ଆଉ ଗୁଟେ ଫଟୋ ନେଇଯିବେ, ଯେନ୍ଟା ଫଟୋ, ଇ ଫଟୋକେ ମୁଇଁ ନେଇଯାଉଛେ। ଏଠି ଜୁମ୍ କରିଦେବେ ଫଟୋକେ, ଯେନ୍ଟା ମୁଇଁ ଜୁମ୍ କରିଦଉଛେ। ଜୁମ୍ କରି ସାରିଲା ପରେ ସେଣ୍ଡ ଟୁ ବ୍ୟାକ୍ ଅପସନ୍ ଚିପିଦେବେ। ଦେଖିପାରୁଥିବେ, ବ୍ୟାକ୍ ଅପସନ୍ ଚିପି ସାରିଲା ପରେ ଇ ଟାଇପ୍‌ର ଆସବା। ଫେର୍ ଚଲେଇଦେବେ ଟିକେ କର୍, ଦେଖିପାରୁଥିବେ, ଇ ଟାଇପ୍‌ର ଆସବା। ଏ ଫଟୋକେ ଟିକେ ଆଡ଼ଜଷ୍ଟ କରିଦେବାର ଅଛି। ତରା କରିକି ଟିକେ ବଡ଼୍ ସେ କରିଦେବାର ଅଛି ଫଟୋକେ। ଦେଖିପାରୁଥିବେ, ଇ ଟାଇପ୍‌ର ଆସବା। ଇ ଟାଇପ୍‌ର ଆସଲା, ଦେଖିପାରୁଥିବେ। ଦେଖି ସାରିଲା ପରେ ଇ ଟାଇପ୍‌ର ଆସବା। ଫେର୍ ଆଉ ଗୋଟେ ଫେର୍ ଯିବେ, ଲେୟାରକେ ଯିବେ, ଫିର୍ ମିଡ଼ିଆକେ ଯିବେ, ଆଉ ଗୋଟେ ଫଟୋକେ ଫିର୍ ନେଇଯିବେ, ଯେନ୍ଟା ମୁଇଁ ନେଇଯାଉଛେ ମୋର୍ ଫଟୋ ଗୁଟେକେ, ଏଟାକେ। ଆଉ ଆସବେ, ଥ୍ରୀ ଡଟ୍ ଠାନ୍‌କେ ଆସବେ, ଆଉ ସେଣ୍ଡ ଟୁ ବ୍ୟାକ୍ ଏଟା ବି କରିଦେବେ, ଇ ଟାଇପ୍‌ର କରିଦେବେ, ଦେଖିପାରୁଥିବେ। ଇ ଟାଇପ୍‌ର ଆସବା। ଏଟା ଟିକେ ଆଡ଼ଜଷ୍ଟ କରିଦେବେ ଭଲସେ, ଯେନ୍ଟା ଭଲ୍ ଦିଶବା। ଟିକେ ଜୁମ୍ କରିଦେବେ, ଫଟୋ ଯେତେ ଜୁମ୍ କରିବେ ସେତେ ଭଲ୍ ଦିଶବା ଏକା, ଯେତିକି ଜୁମ୍ କରିବେ। ଦେଖିପାରୁଥିବେ, ଏଇଟା ରେଡ଼ି ହେଇଗଲା। ଏଇଟା ତ ରେଡ଼ି ହେଇଗଲା, ଦେଖିପାରୁଥିବେ। ତାର ଅଡ଼ିଓ ଠାନ୍‌କେ ଯିବେ, ଆଉ ଯେନ୍ ସଙ୍ଗ୍‌କେ ଆପଣ ସିଲେକ୍ଟ କରିବା ଚାହୁଁଥିବେ ସେ ସଙ୍ଗ୍‌କେ ନେଇଯିବେ। ମୋର୍ ସଙ୍ଗ୍ ତ ମୁଇଁ ସିଲେକ୍ଟ କରଲେ ଚାହୁଁଛେ, ମୋର୍ ନେଇଯାଉଛେ ମୁଇଁ ସଙ୍ଗ୍‌କେ। ଏଇ ସଙ୍ଗ୍‌କେ ମୁଇଁ ନେଇଯାଉଛେ ଏଇଟାକେ। ସାରିଲା ପରେ ଦେଖିପାରୁଥିବେ, ଫିର୍ ବ୍ୟାକ୍ ପଲେଇ ଆସବେ। ଆଉ ସଙ୍ଗ୍‌କେ ଟିକେ ଚଲେଇ ଦେଖବେ ଏଟାକେ। ଦେଖିପାରୁଥିବେ, ଇ ଟାଇପ୍‌ର ଆସ୍ବା, ଦେଖିପାରୁଥିବେ। ଦେଖିପାରୁଥିବେ, ଭିଡ଼ିଓଟା ରେଡ଼ି ହେଇଗଲା। ଦେଖିପାରୁଥିବେ, ତୀର୍ ଚିହ୍ନ ଏଇଟା ଆସୁଥିବା, ଏଟା କ୍ଲିକ୍ କରିବେ। କ୍ଲିକ୍ କରି ସାରିଲା ପରେ ହାଇରେ 80 ନେବେ ରେଜୁଲେସନ୍, ଆଉ ଫ୍ରେମ୍ ରେଟ୍ ନେବେ 30, ଆଉ ଏକ୍ସପୋର୍ଟ କରିଦେବେ, ସେଭ୍ କରିଦେବେ। ଯେନ୍ଟା ମୋରଟା ଅଲରେଡ଼ି ସେଭ୍ ଅଛେ, ମୁଇଁ ସେଭ୍ ନି କରେ। ଯଦି ଭିଡ଼ିଓଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ ଟିକେ କରିଦଉନ୍, ଆଉ କେନ୍ତା ଲାଗଲା କମେଣ୍ଟ ଟିକେ କରିଦଉନ୍, ଆଉ ଚ୍ୟାନେଲ୍ ଯଦି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଜି ଲାଗି ଏତ୍କି, ଫିର୍ ମିଲମା ନେକ୍ସଟ ଭିଡ଼ିଓରେ।